କରୁ। କୀର୍ତ୍ତନ ଟିକେ ବେଶୀ ହେବାର୍‌କେ ଯାଉଛେ। ଆଉ ଇ ଓହୋରେ ଓହୋରେ, ଆଉ ଇ ଓହୋରେ ଓହୋରେ, ଆଉ କାଣା କାଣା ଯେନ୍ ଅଛେ, ଆଉ ବିଶେଷ ଧନ୍ୟବାଦ ଜ୍ୟୋତି ଯେ ଏନ୍ତା ଗୁଟେ ଗୀତ, ଗୌରାଙ୍ଗ ମହାପ୍ରଭୁଙ୍କର ବେଙ୍ଗଲି ଗୁଟେ ଗୀତ ବହୁତ ସୁନ୍ଦର ଲାଗଲା। ଆଉ ସବୁ କଳାକାର ମାନଙ୍କୁ ଅନୁରୋଧ, ସବୁ ଗାୟକ ଗାୟିକା ମାନଙ୍କୁ ଯେ କେନ୍ତା କରି ଫେର୍ ସେ ଆଘର କୀର୍ତ୍ତନ ଫିରି ହେବା, ସମସ୍ତେ ଟିକେ ଚେଷ୍ଟା କରୁ। କୀର୍ତ୍ତନ ଟିକେ ବେଶୀ ହେବାର୍‌କେ ଯାଉଛେ। ତ ଆମେ ସବେ ଯଦି ଚେଷ୍ଟା କର୍ମା, ସେ ଗୁଟେ ଭଲ୍ ଗୀତେ ଗାଏଲା, ସେ ଗୁଟେ ଭଲ୍ ଗୀତେ ଗାଏଲା, ନିଶ୍ଚିତ ଭାବେ ଆମର ଦର୍ଶକ ମାନେ ମଧ୍ୟ ପରିବର୍ତ୍ତନ ହେବେ। ଆଉ ଇ ଓହୋରେ ଓହୋରେ, ଆଉ କାଣା କାଣା ଯେନ୍ ଅଛେ, ବେଶୀ ତ ନାଇଁ କହେ, ଏଟାକେ ଛାଡ଼ିକିରି ଆମେ ଭକ୍ତି ଭାବରେ କେନ୍ତା ଇ ସବେ ରହିପାରମା, ସେ ଚେଷ୍ଟା ଟିକେ କରୁଁ ଯେ ଆମର କୀର୍ତ୍ତନ କରବାର କିଛି ଲାଭ ମିଲବା। କି ଭୁଲ କହୁଛେ? ତ ଧନ୍ୟବାଦ, ସବେ ଟିକେ ଚେଷ୍ଟା କର୍ମା। ଠିକ୍ ଅଛେ, ଅନେକ ପ୍ରକାରେ ଭକତି, ସବୁ କିସମର ଲୋକ ଅଛନ୍, ତାଙ୍କର ଲାଗି ଦେମା, ନା ଦେମା ବୋଲି କଥା ନୁହେଁ, କିନ୍ତୁ ଚେଷ୍ଟା କର୍ମା ଯେ ଭାବ ଭକ୍ତିର ଗୀତ କେନ୍ତା କରି ଗାଏମା, ଆଉ ଏନ୍ତା ଗାଏଲେ ଯେ ଆମର ସମାଜର ପରିବର୍ତ୍ତନ ହେବା। ବହୁତ ବହୁତ ଧନ୍ୟବାଦ। ବସୁନ୍। ତ ଇ ଦର୍ଶକ ମାନଙ୍କୁ ଦେଖିକିରି ମତେ ଫେର୍ ଗୁଟେ କଥା ସୋର ଲାଗଲାନ, ନିଶ୍ଚିତ ଭାବେ କହେମି, ଆଜ୍ଞା ମାନେ 2 ମିନିଟ ଟିକେ ଶୁନବେ। ଏଥରେ ଆପଣଙ୍କର ପାଖେ ତ ସହେଲାନ ବଡ଼ ଯାତ୍ରା ଆସି ନା ଦୁର୍ଗା ପୂଜା। ତ ଦୁର୍ଗା ପୂଜା ଦେଖି ଯାଇଛନ୍, ଜଣେ ମା ଗୁଟେ ତାକର ଛୁଆକେ ଧରିକିରି ଯାଇଛନ୍ ଦେଖି। ସେନୁ ଯେତେବେଲେ ମୀନା ବଜାରକେ ଗଲେ, ପହେଲା ମୁହେଁ ମୁହେଁ ଗୁଟେ ଆଜ୍ଞା ପୁତଲି ବିକୁଥିସି, ସେନୁ ତାର୍‌ନ ଭେଟ ପଡ଼ସନ୍। ଆଉ ସେ ଛୁଆଟା ପୁତଲି ଘିନବାର ମନ କରସି, ତ ମା ଘିନସନ୍ ତାକଲେ ପୁତଲି, ଦାମ ପଚରାସନ୍ ଯେ, "ପୁତଲିର ଦାମ କେତେ ଗୋ?" "ଦେଖ ଗୋ, ଇ ପୁତଲିର ଦାମ 10 ଟଙ୍କା, ଇ ପୁତଲିର ଦାମ 20 ଟଙ୍କା, ଆଉ ଗୁଟେ ପୁତଲିର ଦାମ 84 ଟଙ୍କା।" "ହଏ ଗୋ, ତମର ପୁତଲି ତ ସବୁ ସମାନ ଅଛନ୍, ଆଉ ଦାମ କାଁ ହେଲେ 10 ଟଙ୍କା, 20 ଟଙ୍କା, 100 ଟଙ୍କା କରୁଛ, 84 ଟଙ୍କା କରୁଛ?" "ନାଇଁ ଗୋ ମା, କିଛି ବି କାରଣ ଥିବା, ତେବେ ଯେ ଦାମ ମାନେ ତାର ଡିଫରେନ୍ସ ଅଛେ" ବୋଲି କହିଲେ। "ଠିକ ଅଛେ, ମୁଇଁ ତମକୁ ବୁଝେଇ ନଉଛେ। ଦେଖ ମା, ଯେନ୍ ପୁତଲିର ଦାମ 10 ଟଙ୍କା, ସେ ପୁତଲିର କାନେ ଯଦି ଗୁଟେ ଷ୍ଟିକଟେ ଆଜ୍ଞା, ଗୁଟେ ଖିଡ଼କାଟେ ଯଦି ପଶାମା, ସେଟା ସେ କାନ ଭିତରକେ ନାଇଁ ପଶେ।" ଏଟା ମୋର କଲବଲ କେନ୍ ଦେଖିକି ଦେଖଲ କି କେନ୍ତା? ଧନ୍ୟବାଦ, ଧନ୍ୟବାଦ। ତ ଆଉ ଯେନ୍ ପୁତଲିର ଦାମ 20 ଟଙ୍କା, ସେ ତାର କାନେ ଯଦି ଗୁଟେ ଖିଡ଼କାଟେ ପଶାମା, ସେଟା ଇ କାନେ ପଶବା, ଇ କାନେ ବାହାରି ହେବା, ତାର ଦାମ 20 ଟଙ୍କା। ଆଉ ମା, ଯେନ୍ ପୁତଲିର ଦାମ 84 ଟଙ୍କା, 84ର ବି ଅର୍ଥ ଅଛେ, ସେଟା ବି ବୁଝାମି। ଯେନ୍ ପୁତଲିର ଦାମ 84 ଟଙ୍କା, ସେ ତାର କାନେ ଯଦି ଖିଡ଼କାଟେ ପଶାମା ଆଜ୍ଞା, ସେଟା ନାଇଁ ବାହାରେ, ଦେଖ, ଜାନ ଯିବା। ତ ସେଟା ହରି ଓମ୍। ନାଇଁ, ଧ୍ୟାନ କରି ଶୁଣୁନ୍, ଭଲ୍ ଜିନିଷଟେ। ସେଟା ତାର ପେଟ ଭିତରକେ ଯିବା, ନାଇଁ ବାହାରେ। ହେନ୍ତା ଆଜ୍ଞା ମାନେ, ଇ ଦର୍ଶକ ମାନେ ସମକୁ ଜୁହାର। ଆପଣ ମାନଙ୍କୁ ଆମେ ତିନ୍ ଭାଗରେ ବିଭକ୍ତ କରିଛୁ। ସତ୍ କଥା ଯେ କେତେ ଲୋକ କୀର୍ତ୍ତନ ଦେଖି ଆସନ୍ ଆଜ୍ଞା ମାନେ, କୀର୍ତ୍ତନ ଥି ତାକର ମନ ବିଲକୁଲ ନା ଥାଏ। ଯେ ସେମାନେ କୀର୍ତ୍ତନ କାଣା ଅଛେ, ହରିନାମ କାଣା ଚାଲୁଛେ, କାଣା କିଛି ନା, ଖାଲି ଟାଇମ ପାସ କରିକି ପଲେଇ ଯିବେ, ସେମାନେ ହେଲେ 10 ଟଙ୍କିଆ ପୁତଲି ଆଜ୍ଞା ମାନେ। କିଏ ବି କାହାରି ଦିହିକେ ନା ନେବେ, ଖରାପ ନା ଭାବବେ। କେତେ ଲୋକ ଥିସନ୍ ଯେ ହରିନାମ ଶୁନସନ୍ ଠିକ୍ ହେ, ଇ କାନେ ଶୁନବେ, ଇ କାନେ ବାହାରି ଯିବା, ସେମାନେ ହେଲେ 20 ଟଙ୍କିଆ ପୁତଲି। ଆଉ ମୁଇଁ ତ ଭାବୁଛେ, ଇ ଟୁଙ୍ଗିବଲି ଗାଁ ନ ଆଜି ଆପଣ ମାନେ ସମସ୍ତେ ଗୋଟେ ଗୋଟେ 84 ଟଙ୍କିଆ ପୁତଲି। ସତ୍ କଥା ଆଜ୍ଞା ମାନେ, ଯେ ଏତେବେଲେ ତକ୍ ହରିନାମ ଶ୍ରବଣ କରୁଛନ୍, ଆଉ ସେଟା ମୁଇଁ ଭାବୁଛେ ଯେ କାନ ଭିତରେ ଯାଉଛେ ଠିକ୍ ହେ, କିନ୍ତୁ ଆପଣ ମାନେ ମୁଖସ୍ଥ କରୁଛନ୍, ଗର୍ଭସ୍ଥ କରୁଛନ୍, ଇଟା ହିଁ ବଡ଼ କଥା। ଯେ ଏନ୍ତା ହରିନାମକେ ସବୁବେଳେ ନିଜର ଦିଲ ଭିତରେ ରଖୁଁ ଯେ କିଛି ଆମର ଲାଭ ପାଇବା। ତ ସେଇ 84 ଟଙ୍କିଆ ପୁତଲି ମାନଙ୍କୁ ମୁଇଁ ଠିଆ ହେଇକରି ଜୁହାର କଲେ ମତେ ବି ପାପ ଲାଗବା, ମୁଇଁ ପୁରା ଦଣ୍ଡବତ କରୁଛେ। ବହୁତ ବହୁତ ଧନ୍ୟବାଦ। ତ ଏନ୍ତା କୀର୍ତ୍ତନ ଧାରା କିଛି ଶିକ୍ଷଣୀୟ କଥା ଆପଣ ମାନେ ଶୁଣୁଥୁନ୍, ଆଉ ଗୀତ ବାତ୍ ସାଙ୍ଗେ ସାଙ୍ଗେ କିଛି ଜାନବାର କଥା ବି ଆମେ ଯଦି ଶିଖିପାରିଲା ଆଜ୍ଞା ମାନେ, ଆମେ ଇନ ଯେତ୍କି ଲୋକ ଅଛୁନ୍, ୟାର ଚାର ଭାଗର ଭାଗେ ଲୋକ ଯଦି ବୁଝି ପାରଲେ, ଆମେ ଯଦି ମଣିଷ ଜନ୍ମଟେ ପାଇଛୁ ଆଜ୍ଞା, ଗୁଟେ ମଣିଷ ଯଦି ଆଜ୍ଞା ଆମେ ସକାଳୁ ସମସ୍ତେ କାମ କବାର କରୁଛୁ, କାହାକେ ବି ଫୁରସତ ନାନ, କିନ୍ତୁ ରାତି ଶୋଇଲା ବେଲକେ ମାତ୍ର ଯଦି 2 ମିନିଟ ଜଣେ ଭାବଲା ଯେ ଆଜି ସକାଳୁ ମୁଇଁ କାଣେ କରିଛେଁ, କାର ଖରାପ କାମ କରିଛେଁ, କାର ଭଲ୍ କାମ କରିଛେଁ, ଠିକ ଅଛେ, କାହାର ବି ଯଦି ଖରାପ କାମ କରିଛେଁ, ଥରେ ଭାବି ନେବେ, ଅଜ୍ଞାନେ ଯେତେ କର୍ମ କରି ଜ୍ଞାନ ହେଲେ ତା ପାଶୋରି। ତା ବୋଲି ମୁଇଁ ଏନ୍ତା ନା କହବେ କାହାକେ ମର୍ଡର କରିନେବେ ହଉ, ଆଜ୍ଞା ତ କହିଦେବେ କହିଲେ ମୁଇଁ ଭାସି ଯିବି। ଠିକ। ଠିକ ଅଛେ, ଜ୍ଞାନ ହେଲା ଆମେ ଭୁଲେଇ ଗଲା, କିନ୍ତୁ ଆମେ ଯଦି ଖରାପ ବାଟକେ ବି ଯାଉଛୁ, ଜଣେ ମଣିଷ ଯଦି ଡେଲି ଗୋଟେ ମାସ ପର୍ଯ୍ୟନ୍ତ ରାତି ଶୋଇଲା ବେଲକେ ଗଲା ବେଲେ ଭାବବା ଯେ ଆଜି ମୁଇଁ କାଣା କରିଛେଁ, ଏତ୍କି ଖାଲି ତାର ମୁଣ୍ଡେ ଭାବୁସେ, ନିଶ୍ଚିତ ଭାବେ ସେ ଅବାଟେ ଯାଉଥିଲେ ବି ବାଟକେ ପଲେଇବା। ତ ଦର୍ଶକ ବନ୍ଧୁ, ଆମର ସମସ୍ତଙ୍କର ଅନୁରୋଧ ଅଛେ, ଯାହା ହଉ, ସେ ଭାଇଙ୍କର ମଙ୍ଗଳ କରନ୍ତୁ ଗୌରାଙ୍ଗ ମହାପ୍ରଭୁ ଆନନ୍ଦେ ଏକବାର। ହରି ବୋଲ। ଆଉ ତାଙ୍କର ଗୋଟେ ମାନସିକ ଅଛେ ଯେ ତାଙ୍କର ଘରେ ଯଦି ଗୋଟେ ସନ୍ତାନ ସନ୍ତତି ଯଦି ଜନ୍ମଗ୍ରହଣ କଲେ, ନିଶ୍ଚିତ ଭାବେ ସେ ତାଙ୍କର ଆଜ୍ଞା ମତେ ଡାକିକିରି କହୁଥିଲେ ଯେ କୀର୍ତ୍ତନ ଧାରା ହିଁ କରାବେ। ତ ସେ ଗୌରାଙ୍ଗ ମହାପ୍ରଭୁଙ୍କର କୃପାରୁ ନା ଲାଗେ ହେଟା। ନାହଂ ବିପ୍ରେ ନ ଚ ନରପତି କୋପି ବୈଶ୍ୟାନୁଶୂଦ୍ରେ, ନାହଂ ବର୍ଣ୍ଣେ ନ ଚ ଗ୍ରହାଣାଂ ନ ପୁନସ୍ତୁ ଜାତିର୍ବା। କିନ୍ତୁ ପ୍ରଦେ ନିଖିଳ ପ୍ରାଣ ମୁଦାବ୍ଦେ ପଦକମଳ ଦାସାନୁଦାସ। ଦେବତା ସଂକୀର୍ତ୍ତନ ମଣ୍ଡଳୀ, ଦେବତା ସନ୍ତ ସମାଜ, ଦେବତା ସାଧୁ ସମାଜ, ଦେବତା ଭକ୍ତ ସମାଜ ଏଇ ଆଶୀର୍ବାଦ କରନ୍ତୁ ଯେ ଶ୍ରୀ ଶ୍ରୀ ଗୌରାଙ୍ଗ ମହାପ୍ରଭୁଙ୍କର ଚରଣାରବିନ୍ଦ ପ୍ରୀତ୍ୟର୍ଥେ ଶିଶିର ବାବୁଙ୍କର ଘରେ ଗୋଟେ ସୁପୁତ୍ର ଜନ୍ମ ଲାଭ ଆନନ୍ଦେ ଏକବାର। ହରି ବୋଲ। ହରି କମଳ ମାର୍ଗ ଆନନ୍ଦେ ଏକବାର। ହରି। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହୋ ଆନନ୍ଦେ ଏକବାର। ହରି। ଆନନ୍ଦେ ଏକବାର। ହରି। बोलो प्रेम से। ରାଧେ। ତ ଆସୁନ୍ ଦର୍ଶକ ବନ୍ଧୁ, ମୁଇଁ ଆମନ୍ତ୍ରଣ କରମି ଫେରକେ ଆମର କସ୍ତୁରୀ କିଷାନ, ସେ ତାଙ୍କର ଗୀତ ପରିବେଷଣ କରିବେ।